Hello, welcome to my YouTube channel AS Soubhagya Official. ଆପଣମାନଙ୍କୁ ନ୍ୟୁ ବ୍ଲଗ୍ ସ୍ୱାଗତ। ଆଶା କରେ ଆପଣମାନେ ଭଗବାନଙ୍କ କୃପାରୁ ଭଲରେ ଥିବ। ଆର୍ ଚଲ, ଆଜ୍ ନ୍ୟୁ ବ୍ଲଗ୍ ଆପଣମାନଙ୍କୁ ସ୍ୱାଗତ। ଚଲ, ଭିଡିଓଟିକୁ ଡେରି ନାଇଁ କରି ଷ୍ଟାର୍ଟ କର୍ମା। ଦେଖ, ଲଘୁଚାପ ହଉ, ବର୍ଷା ଟିକେ ହେଲେ କେନ୍ତା ବର୍ଷି ଦଉଥିଲା, ଏଖେନ୍ ପାଗ୍ ଦେଖ, କେନ୍ତା ଶୁଖିଲା ପାଗ୍, କେନ୍ତା ଖରା ଦଉଛେ, ଇଟା ଦେଖି ପାରୁଥିବ। ଯେନ୍ ଖରା ଫେର୍ ଦେଇ ଦଉଛେ ଯେ କଣା, ଦୁଇପହରିଆ ଟାଇମ୍ ଥି ଏନ୍ତା ଖରା ଦେଇ ଦଉଛେ, ପୁରା ଦେହେନୁ ଝାଲ୍ ଝାଁ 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 ନିଥରି ଯାଉଛେ। ଇନୁ ଟିକେ ଦୂର୍ ଚାଲିଗଲେ ଫେର୍ କେନ୍ତା ଝାଲ୍ ଝାଲ୍ ଗହଦି ଯାଉଛେ, ଆଉ କାମ୍ ବୁତା କଲେ ତ କହନି, ଯେନ୍ ଝାଲ୍ ଇଏ ହେବା ଯେ କହି ନି ହୁଏ। ଓ ଗାଇସ୍, ଦେଖ, ଏଖେନ୍ ସେ ଲଘୁଚାପ ବର୍ଷା ଭାଗିକରା ଏଖେନ୍ ଦେଖ ପାଗ୍ କେନ୍ତା ଶୁଖିଲା ପାଗ୍ କରୁଛେ, ଆଉ ଯେନ୍ ଖରା ଦେଇ ଦଉଛେ ଯେ ତ କହନି, ଏନ୍ତା ଲାଗୁଛେ ଖରା ଥି ଯେ କହନି ହୋ ଗାଇସ୍। ଇ ଖରା ଥି ଲୋକ୍ ଯେନ୍ ମାନେ ଅଗାଡ଼ି ନୁ କାଦୋ କରିଦେଇଛନ୍, ମାନେ ଫଲା ଜଗଉଛନ୍ ଏଥର, ମାନେ ଇ ଖରା ଥି ଦେଖ, ଇ ଠି ଖରା ଥି କେନ୍ତା ଫଲା ଜଗଉଛନ୍। ମାଲର୍ ଗରମ୍ ତ ବୋଲେ କହି ନି ହୁଏ, ଯେନ୍ ଗରମ୍ ହେସି ଯେ, ଏନ୍ତା ଗରମ୍ ଥି ଫେର୍ ଜଗେଇ ଦଉଛନ୍ ଲୋକ୍ ମାନେ ଯେ କହନି। କାଁ କହେମା ହୋ ଗାଇସ୍, ଯେନ୍ ଖରା ଆଉ ଯେନ୍ ବର୍ଷା ହେଲେ ବର୍ଷା ହେଇଯିବା ଲାଗେ ଲାଗେ ଲାଗେ, ଏଖେନ୍ ଖରା, ଏଖେନ୍ ଦେଖ କେନ୍ତା ଖରା ଦେଇ ଦଉଛେ, ପାଗ୍ ଶୁଖିଲା ପାଗ୍ କରି ଦଉଛେ। ଆଉ ଏଖେନ୍ ଯେନ୍ ଟିକେ ଟିକେ ଜମିନ୍ ଗୁରାକେ ପାଏନ୍ ଥିଲା ଯେ ଏଖେନ୍ ଇ ମାଲ୍ ଜମିନ୍ ଗୁରାକେ ମୁଟେ ପାଏନ୍ ନିନ। ଏଖେନ୍ ଯେନ୍ ଖରା ପାଗ୍ ଦେଇ ଦଉଛେ ଯେ କହଇ ନି ହେ ହୋ ଗାଇସ୍, ଏନ୍ତା ଖରା ଦଉଛେ। ଦୁଇପହରିଆ ଟାଇମ୍ ଥି କାଁ କହେବ, ଯେନ୍ ଖରା ପେଲି ଦଉଛେ ଯେ, ଇଥି ତ ମହିଳାମାନେ ଫଲା ଜଗେଇ ଭାଗି ଦଉଛନ୍, କେନ୍ତା ଦୁଇପହର ଖରା ରଡ଼ି ଥି, ମାନେ ଯେନ୍ ମାଲର ଗରମ୍ ଦେଖ, ଯେନ୍ତା ଭାପ୍ ଉଠୁଥିସି କହି, ଆଉ ଯେନ୍ ଖରା, ଯେହେନୁ ଝାଲ୍ ବାହାରିଯିବା ଏନ୍ତା ଲାଗ୍ସି ଦେହେରେ କହନି ହୋ, ନିଜୋର୍ ଲାଗ୍ବା ପୁରା। ଆଉ କହନି, ଟଟିରା ଶୁଖିଗଲା ଲେଖେ ଲାଗ୍ବା, ଆଉ ଏନ୍ତା ପାଏନ୍ ଶୋଷ୍ କରବା ଯେ କହନି। କାଁ କହେମା ହୋ ଗାଇସ୍, ତୁମେ ତ ଜାନୁଛ ଇ ଖରା ପାଗ୍ ଆଉ ବର୍ଷା ପାଗ୍ ହେଲେ କେନ୍ତା ଲାଗ୍ସି ଯେ ତୁମେ ଆପଣମାନେ ଫିର୍ ଜାନୁଥିବ। ଏ ଟାଇମ୍ ଏଖେନ୍ ଟିକେ ଖରା ଟିକେ ଭଲ୍, ଟିକେ ସୁଲସୁଲିଆ ଏଖେନ୍ ଭଲ୍ ଲାଗ୍ସି। ଇଟା ଦେଖ, ପୁରା ଏଖେନ୍ ମନେ ସୁଲସୁଲିଆ ପବନ ବହୁଛେ, ମସ୍ତ ଲାଗୁଛେ ଗାଇସ୍ ଏଖେନ୍। ଇଟା ଏଖେନ୍ 4:30 ନୁ ଉପରେ ହେଇଗଲା, ଏଖେନ୍ 5:30, 6 ପାଖାପାଖି ହେଇଗଲାନ। ଏଖେନ୍ ଦେଖ, ହେଲେ ଫେର୍ ପୁରା ଶୁଖିଲା ପାଗ୍ କେନ୍ତା ଦେଖ, ବାଦଲ ଦେଖି ପାରୁଥିବ କେନ୍ତା ଅଛେ। ଆଉ ଇ ଜମିନ୍ ଗୁରା ଦେଖ, ଇଟା ସେ ଭିଡିଓ ତେ ଦେଖିଥିଲି, ଜମିନ୍ଟା ଦେଖ କେତେ ପାଏନ୍ ଭରିଥିଲା, ଏଖେନ୍ ଦେଖ ଇଟା କେତେ ଶୁଖା ହେଇଯାଇଛେ। ଇଟା ପୁରା ଦେଖି ପାରୁଥିବ, ଇଟା ପୁରା ଶୁଖା ପାଗ୍ ଏ। ପାଏନ୍ ଲଘୁଚାପ ବର୍ଷା ଥି ଡେଲି ବର୍ଷା ହେଲା ବେଲେ ଭରିଗଲା, ଏଖେନ୍ ଖରା ଦେଇଦେଲା କି ପାଏନ୍ ମାଟି ତଲ୍ ଦି ପାଏନ୍ଟା ଚୁହିଦେଲା। ଆଉ ଏଖେନ୍ ଜମିନ୍ ମାନକେ ମାନେ ବାହାଲ୍ ଜମିନ୍ ଗୁରାକେ ଏଖେନ୍ ଟିକେ ଅଛେ, ପାଏନ୍ ଅଛେ, ଆଉ ମାଲ୍ ଜମିନ୍ ଥି ମୁଟେ ନି ନ ହୋ ଗାଇସ୍। କାଁ କହେମା, ଚାଷୀ ଭାଇ ମାନେ ହଇରାଣ ହେଇଯାଇଛନ୍। ପାଏନ୍ ବର୍ଷିଲେ ପାଏନ୍ ବର୍ଷି ଦଉଛେ, ପୁରା ଛାଡ଼ଲେ ଛାଡ଼ି ଦଉଛେ, ଖରା ଦେଲେ ଖରା ଦେଇ ଦଉଛେ। ଚାଷୀ ଭାଇ ମାନେ ମାଲ୍ ଜମିନ୍ ଗୁରାକେ ଫେର୍ ଏଖେନ୍ ପାଏନ୍ ଟିକେ ଭରତା ହେଲେ ଚାଷ୍ ଚୁଷି କରି ପାରତେ। ଆଉ ଡେଲି ପାଏନ୍ ବର୍ଷଲେ ସେ ଚାଷୀ ଭାଇ ମାନେ ଡେଲି ପାଏନ୍ ବର୍ଷା ଥି ହେଲେ କେତେ କାଦୋ ଇଏ କରବେ କି ଫଲା ମାରବେ କି ଘରୁ ବାହାରି ନି ହଉଥିବା, ପାଏନ୍ ବର୍ଷା ହଉଥିବା। ହେନ୍ତା ଥି କାଁ କହେବେ ହୋ ଗାଇସ୍? ଏନ୍ତା ଖରା ଆଉ ଏନ୍ତା ପାଏନ୍। ପାଏନ୍ ବର୍ଷଲେ ବର୍ଷି ଦେବା, ଆଉ ଖରା ଦେଲେ ପୁରା ଖରା ଲାଗା ଖରା ପେଲି ଦେବା ଯେ କହନି ଜୀବନ କଥା। ଚିକନ୍ ମାଏଟ୍ ଧୁଡ଼ା, ଇ ଚିକନ୍ ମାଏଟ୍ ଥି ଚୁହ୍ଲା ବନାଲେ ଭଲ୍ ହେସି ବଏଲେ ବେଲେ ବେଗ୍ ଥି ଏଖେନ୍ ଚିକନ୍ ମାଏଟ୍ ଦିଟା ନେଇଛେଁ, ଚୁହ୍ଲା ବନାମୁ ଘରେ ଏଖେନ୍। ଇଟା ଦେଖି ପାରୁଥିବ, ଇଟା ଚିକନ୍ ମାଏଟ୍, ମାନେ ଖଲିଆ ମାଏଟ୍ ଇଏ ଜାଗା ଇଟା। ଇନେ କୁମ୍ହାର୍ ମାନେ ମାଏଟ୍ ନେସନ୍ ଇଠାନୁ। ବେଲେ ଆମେ ନେଇ ଦେଖସୁଁ ଇନୁ ଚୁହ୍ଲା ଚିକନ୍ ମାଏଟ୍ ଥି ଭଲ୍ ବନସି ବୋଲି ବେଲେ ଚିକନ୍ ମାଏଟ୍ ଦିଟା ବେଗ୍ ଥି ନଉଛୁଁ। ଆଉ ଚୁହ୍ଲା ଟିକେ ବନେଇ ଦେଖମୁ କେନ୍ତା ବନବା ଯେ।